ଇଗରା ଟିକେ ସବୁ ହେବା, ସବୁଟା କେନ ଗାଡ଼ମା ଯେ ଥାକ୍ ଥାକ୍ କରି କେନ ଫେର୍ ରାନ୍ଧବୁ। ହେଇ ଗାଡ଼ମା, ଦେଖ କେନ୍ତା ମହାରାଣୀ ଲେଖେ ବସି ଦେଇଛେ ଯେ। କେନେ ଟିକେ ସାହାଯ୍ୟ କରତା। ଓହୋ, ଲାଜ୍ ନି ଲାଗୁଛେ, ସାହାଯ୍ୟ ନି କରବାର୍, ସୋଚ୍ ନି ନ, କମେଇ କରି ଖାଇ ଦଉଛେ। ଆଜି ଦେଖ ଫ୍ରେଣ୍ଡସ୍, ଏଟା ଆଜି ଆମର୍ ଇ ଯେନ୍ ସେମି ଅଛେ କି ନି, ସେମି ଥି ଏଟା କି ନି, ଏଟା ରାଞ୍ଜ କାଢୁଛୁଁ। ଦେଖ ଏଟା ନିହା ସରେ କହ ତ ଲାଗିଛୁଁ କେତେବେଲୁ ଯେ, ଆଉ ନିହା ସରେ କେବେ ସରବା ଯେ କିଏ ଜାନେ। ଆଉ ଇଦି ଏତେ ଅଛେ, ସେହେଦି ଅଛେ, ଭରିଛେ ନ କହ ତ। ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସବେ? ଆଶା କରୁଛେଁ ସବେ ବଢ଼ିଆ ଥିବେ। ଆଜି ଫେର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ମୁଇଁ ଆସିଛେଁ। ଆଉ ଫ୍ରେଣ୍ଡସ୍, ବହୁତ ବଡ଼ ବଡ଼ ପ୍ରୋବ୍ଲେମ୍ ହେଇଛେ ଆମର୍ ଘରେ। ଆମର୍ ସବକର୍ ଘରର କିନି ସବକର୍ ଦେହ ଖରାପ ହୋ, ତାର୍ ଲାଗି ବୋଲିକରି ଏଇଟା ସୁନ୍ଦରଗଡ଼ ଯିବେ ମୋର୍ ଦିଦି, ମୋର୍ ଭେନେଇ, ମୋର୍ ବାପା ଫେର୍। ତ ମୋର୍ ଦିଦି ଆଉ ମୋର୍ ଭେନେଇକେ ଆନି ଛାଡ଼ିଛେ ଏଇଟା ଦାରୁବାଡ଼ି କେନେ କହ ତ, ଏନାକେ ଛାଡ଼ି ଦେଇଛେ। ବସ୍ ଆଏବା ଏଖେନ୍ 7:30 ବଜେ ଯିବେ ସେମାନେ। ବାକି ମୋର୍ ବାପା କିନି ନିଜେ ନ ଯାଉଛନ୍, ତାଙ୍କର୍ ଗୋଡ଼ ଠିକ୍ ନି ଆଏ, ଫିର୍ ବି କିନି ନିଜେ ନ ଯାଉଛନ୍, ସେ ଲୁନାରେ ତାଙ୍କର୍ କହ ତ। କାଁ କରବ କହ, ଯାଉଛନ୍ ତାପରେ। ଆଉ ଏଖେନ୍ ଏଟା ମୁଇଁ ଏଟା ଇଡଲି 20 ଟଙ୍କାର କିନଲି ହୋ ଘରର୍ ଲାଗି। ଆଉ ଚାଲ ଯୁଁ, ଏଟା 7 ବଜୁଛେ କହ ତ, ସେଟା କିନି ରେଲୱେ ଷ୍ଟେସନ୍ ଧାରବାଡ଼ିର। ତ ଚାଲ ଯୁଁ ଫ୍ରେଣ୍ଡସ୍ ଘରକେ, ଆଉ ଆଗେ ବ୍ଲଗ୍‌ରେ ଯେନ୍ଟା ହେବା ଦେଖୁଥ। ସେମାନେ ଫେର୍ କେତେ କେତେ ବେଲେ ଆଇବେ ଯେ କିଏ ଜାନେ। ସାର୍ ହସ୍ପିଟାଲରୁ ଫିରବାର୍ କେ ହେଇଯିବା 3-4। ଏକ୍ଚୁଆଲି କିନି ମୋର୍ ବାପା କିନି ହେ ଲୁନାରେ ଗଲେ ହେତେ ଦୂର କହ ତ, ଧାରବାଡ଼ି ଜାଗା ଗଲେ, ସେନିକା ଗାଡ଼ିକେ ଛାଡ଼ି ଦେଇଛେ, ସେ ଆଉ ତିନି ଜଣ ହସ୍ପିଟାଲ ଯାଉଛନ୍ ବସ୍‌ରେ କହ ତ। ତ ସେଟା ବି ଠିକ୍ କଲେ, ଏତେ ଦୂର ଯିବାଟା ମୁସ୍କିଲ୍ ଲୁନା ଗାଡ଼ିରେ କହ ତ। ଆଉ ମତେ ଯିବାର ପଡ଼ବା ସେହେରେ। ଦେଖ ପର୍ବତରେ ଦେଖୁଛ କି ନି? ହେ ପର୍ବତର ଇ ସାଇଡ୍ ଆଡ଼େ ଆମର୍ ଘରଟା ଅଛି, ହେଲା, ଇ ସତରେ ଅଛି। ତ ହେତ୍କି ଦୂର ଯିବା ଲାଗ୍ବା। ତ ଫ୍ରେଣ୍ଡ, ଫାଇନାଲି ମୁଇଁ ଘରକୁ ପହଞ୍ଚିଲି। ୟା ଦେଖ, ଚଉଲ୍ ଚୁଲା ଲଗୁଥିଲା କହ ତ। ସେ ବଳଦ ମୁଇକେ ବାନ୍ଧବାର ଅଛି, ଆଉ ବାହାରେ ଯିବାର ଅଛି, ବାହାରେ ବହୁତ କାମ ଅଛି। ତ ଇଟଲି ଆନି ଦେଇଛେ ହୋ, ଏରା ଖାଇବେ କହ ତ। ତ ଏଇଟା ଫ୍ରେଣ୍ଡସ୍, ନେଇକରା ଯାଉଛେଁ ବଳଦ ମାନକେ ଏଇଟା ବାନ୍ଧବାର୍ ଲାଗି। ବାହାଲେ ବାନ୍ଧି ଦେମା କହ ତ। ଆଉ ଫେର୍ କାଲି କିନି ଏତେ ହଇରାଣ ହେଇଛେଁ ଯେ ନାଇଁ କହ, କାଲି ରାତି ଶୁଇନି ଭଲ୍ କରି। କାଏଁ ହଇରାଣ ହେଇଛେଁ ଜାନିଛ? କେନ୍ସି ଫ୍ୟାନ୍ଟା ନାଇଁ ଚାଲେ, କେନ୍ସି ପଙ୍ଖାଟା ନାଇଁ ଚାଲଲା। ଗୁଟେ ପଙ୍ଖା ଅଛି, ସେଦିନ ବିଜୁଲି ମାରିଦେଲା, ନାଇଁ ଚଲବାର୍ ସେଟା। ସେନୁ ଆଉ ଗୁଟେ ପଙ୍ଖାଟା ଜାମ୍ ହେଇଯାଇଛେ, ଉପର ଫ୍ୟାନ୍ କହୁଛେଁ, ସିଲିଂ ଫ୍ୟାନ୍ ଦୁଇଟା ଅଛି, ଦୁଇଟାକେ ଦୁଇଟା ଖରାପ ହେଇଯାଇଛେ। ତାର୍ ବାଦ ଯେନ୍ କୁଲର୍ ଗୁଟେ ବି ଆମର ଅଛେ, ସେ କୁଲର୍ଟା ବି କାଲକା ବନ୍ଦ ହେଇଗଲା ଯେ ନାଇଁ ଚାଲଲା। ତ ଏନ୍ତା ଗରମ ଥି କେନ୍ ଝମା ଲାଗ୍ବା କେଁ କହ ତ? କାଲି ରାତ ସାରା ନି ଶୁଇ ହୋ, ପୁରା ବହୁତ ହଇରାଣ ହେଇଯାଇଛୁଁ। ବନେଇ ବନେଇ ରାତ ସାରା ପଙ୍ଖାକେ କାହିଁ ଏଟା ହୋ ବନେଇ ନି ପାରଲୁ। ବାକି ଏଖେନ୍ ଟିକେ ହେବା, ଟିକେ ଭଲ୍ କରି ଖୁଲି ଖୁଲା କରି ଦେଖି ଲାଗ୍ବା, କେନେ ତାର୍ ଫେର୍ ଛିଡ଼ି ଲେଖେ ଲାଗୁଛେ। ବହୁତ ହଇରାଣ ହୋ, ବହୁତ ହଇରାଣ ପୁରା। ସେ ଛୁଆ ଯେ କାନ୍ଦି ଦିଏ ଯେ ନାଇଁ କହନ ପୁରା। ସେ ଗରମ ଥି କହ ତ, କେନ୍ ରହେବା କହ? ଆର୍ ନିଦାନେ ବେଲେ ଛତ ଉପରକେ ଗଲୁ, ଛତ ଉପରକେ ଗଲୁ ବେଲେ ଛତ ଉପରେ କିନି ଗୁଣିଆ ଚାବି ଦେଲେ ଯେ, ଚାବି ଦେଲେ ଯେ କାଣା ଶୁଇବ ଛତ ଉପରେ? ଏ କମ୍ବଲ ଯଦି ହୁଡ଼ବ କିନି ହେଲେ କିନି ଦାବି ହେଇଥିବ, ହେଲେ ବି ତାର୍ ଭିତରେ କିନି ଢୁକି ଯାଅ, ବୁନ୍ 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 କରି କରି ଚାବି ଦିଅ। ବହୁତ ଗୁଲଗୁଲା ହୋ, କାଲି ଦିନଟା କଟିଛେ କହ ତ। ଏଇଟା ବଲଦକେ ବାନ୍ଧି ଦେଇ କହ ତ, ଏନେ ଦେଖ, ହାତୀକେ ଦେଖ, କାଁ କରୁଛେ ଯେ, ଖାଏତା କାନ, କେନ୍ତା କରୁଛେ ଦେଖ। ଆଉ ଇଆଡ଼େ ଆସିଛୁ ବୋଲେ କିନି ଚଲ ବାଇଗଣ ଟିକେ ନଜର ପକେଇକରା ଯିମା, କାଁଜେ ବୋଲେ କିନି ବାଇରେ ବହୁତ କାମ ଅଛେ କହ ତ। ସେ ମେନ୍ କାମ ଯେନେ କି ସାର୍ ଟିକେ ଦେବାର ଥିଲା, ବାକି ପାଏନ୍ ବର୍ଷା ତ ଛାଡ଼ିଗଲା ନା କେନ୍। ନିହେ ପାଏନ୍ ଫାଏନ୍ ବର୍ଷା ବାଲ୍ ଦେଇ ହେବା। ବାକି କିନି ମେଡିସିନ୍ ଦେବାର ଅଛି। କାଁ କରବ, ଆଉ ଫଲବାର ନା ନି ଫଲବାର ବୋଲେ କାଣା ଆଉ ବିକବ କହ ତ? କମ୍ ସେ କମ୍ ଦୁଇ ପଇସା ହଉଛେ ତ, 300-400 ଟଙ୍କା ହଉଛେ। କାଲ୍ ବି ତ ବିକିଛୁଁ, ଦେଖ କେତେ ଟଙ୍କା ହେଲା ଗା? ଏ ହୋ, କାଲିଟା 550, 450 ଟଙ୍କା ହେଇଥିଲା କାଲିଟା କହ ତ। ଆଉ ଗାଡ଼ି ବି 60 ଟଙ୍କା ଥିଲା, ହେନ୍ତା କରି 510 ଟଙ୍କା ଦେବାର କଥା ଥିଲା, ବାକି ନି ଦେଇ କହ ତ, 400 ଟଙ୍କା ଦେଇଛନ୍। ତ ଆର୍ ଥରେ ଆଇଲେ କାଲ୍ କରିକି ଯଦି ଆଇବେ ବେଲେ ଆଉ ବାକି ପଇସାଟା ଦେବେ କହ ତ, ପୁରା ମାଗି ପକାମା ହୋ। କାଁଜେ ବୋଇଲେ କମେଣ୍ଟ ବି କରି ପକଉଛ କି ଯେ ପଇସାଟା ଉଧାରି ନି ଛାଡ଼ କହୁଛ, ହେଲେ ମାଗମା ଯେନ୍ତା ହେଲେ ବି ହେଲା। ଆଉ ଫ୍ରେଣ୍ଡସ୍, ଖେତ୍ ମାନକେ କିନି ଜୁତବାର ଅଛି ହୋ ଯେ, କାଣା ଜୁତବି ହେଟା ଦେଖ ନା ସବୁ ଆଟା। କାଣା ଜୁତବ ହୋ, ପାଏନ୍ଟା ତ ଯେନ୍ ବସୁଛେ ଯେ ଗଲାନ। ଏଖେନ୍ ହେଲେ କମ୍ ସେ କମ୍ ଛାଡ଼ି ଦିତା ଦିନା ଦିନି ହେଲେ ହେଇଯିତା ହୋ। କାଁ କରବ, ସେ କୋବି ପଲ୍ହାଟା ହେଇଗଲାନ, ଯେନ୍ତା ହେଲେ ସେଟା ଜୁତି ଜୁତା ଲାଗ୍ବା, ନି ଜୁତିଲେ କେନ୍ତା ଜଗାମା? ଏତେ ଟଙ୍କା ଖର୍ଚ୍ଚ ହେଇଛେ ଆଉ ନି ଜଗାବ ବୋଲେ କାଣା ହେବା ଆଉ? ଆରେ ୟାର, ମେକାଗରା ସତେ ହୋ, ଭଲ୍ ଭଲ୍ ଦିଖୁଛେ ଆଜକାଲ। ଦେଖ କେନ୍ତା ମାନେ ସବୁ ହେଇଛେ କହ ତ, ଦେଖ ନ। ସବୁଥି ପୁରା ମେକା ପକେଇଦେଲାନ, ଦେଖ ଏଇଟା। ବାକି ମତେ ଏନ୍ତା କିଛି ଲାଗୁଛେ, ଟିକେ ଟିକେ ବଡ଼ ବଡ଼ ହେବା ଲେଖେ ଲାଗୁଛେ ହୋ, ବେଶୀ ବଡ଼ ବଡ଼ ନି ହେଇଛେ, ବାକି ଟିକେ ଟିକେ ବଡ଼ ହେବା। ଦେଖ ନ ଏଟା। ଦେଖ, ଏତେ ସାନ ଗଛରେ ଦେଖ, ଆଦେ ଏଡ଼େ ଏଟା ହେଇଛେ ନ, ମାନେ ଆଉ ବଢ଼ବା କହ ତ, ଏଇଟା ନିହା ବଢ଼େ, ମାନେ ଟିକେ ଟିକେ ବଡ଼ ବଡ଼ ହେବା ଲେଖେ ଲାଗୁଛେ। ଆଉ ଏଇ ଝୁନଗାଟା ତ ଗଲା ହୋ, ସରଲା ଏଟା, ଝୁନଗାକେ ଘିଚିକିରା ଫିକବାରଟେ। ବାକି ଥିବା କହ ତ, ଯେତ୍କି ଦିନ ଥିବା ଥିବା, ଯତନି ଯତନା କରା କେଜେ କେଜେ ବିକୁଥିମା। ଆରେ ସେ କୋବି ପଲ୍ହା ହୋ, ଗୁଟେ ଘାରିଟା କାଁ ସବୁ ମରିଗଲା ହୋ, ଗୁଟେ ଘାରିଟା ମରିଗଲା, ଆଉ ସେଥିରେ ମଝା ସାଇଡ୍‌ଟା ମରିଗଲା। ଆଉ ଏଇଥିଟା ଖାଲି ବାଞ୍ଚିଛେ, ଯେନ୍ଟା ବାଞ୍ଚିଛେ, ବାକି ଦେଖ କେତେ ବଡ଼ ବଡ଼ ହେଇଗଲାନ, ଦେଖ ଏଟା ପଲ୍ହା। ଦେଖ ଏଟା, ଏଟା ପୁରା ଜଗାବାର୍ ଲାଗି ହେଇଗଲାନ ହୋ, ବୋଇଲେ ତ ଗୁପା ଲାଗୁଛେ ମତେ, ଏଇ ଖେତ୍‌କେ ଜୁତିକରି ଜଗାବାର୍ ଅଛେ ବୋଇଲେ ଏଟା ଜୁତି ପାରଲେ ତ ହୋ, ପାଏନ୍ ବର୍ଷା ଥି। ଯାହାର ଜାଗାଟା ବାଲିଆ ଜାଗା ଅଛେ କି ସେ ହିଁ ଭଲସେ କରି ପାରବେ ହୋ, ଆମର୍ ନି ହୁଏ, ଆମର୍ ଦି ଭଲ୍ କରି କରି। ଆଉ ଇ ମେକାଟା କେନ୍ତା ଦିଖୁଛେ ଦେଖ, ଆଉ ଇ ମେକାଟା କେନ୍ତା ଦିଖୁଛେ, ଇଥି ସାର୍ ସରି ନି ଦି, ଆଉ ଇ ମେକା ଥି ମେକା ନି ଭି ପକା, ଏଟା ହେନ୍ତା ନ ରହିଗଲା, ଏଟା ସରଲା ଏଟା। ମତେ ଯାହା ଲାଗୁଛେ ଏଟା କାଟି କଟା କରି ଫିକି ଦେମା ଆଉ ଜୁତି ଜୁତା କରା ଇଥି ବି କାଣା ଜଗେଇ ଦେମା ଲେଖେ ଲାଗୁଛେ, ବାକି କି ନି ହେ। କରି ନି ହୁଏ, କାଁଜେ ବୋଇଲେ କିନି କୁଆଁରେ ପାଏନ୍ ନି ରହେ ନା, ସରିଯିବା। ଯେନ୍ତା କି ଆଉ ବେଶୀ ବେଶୀ ହେଲେ 3 ମାସ୍ ତକ୍ ପାଏନ୍ ଥିବା, ନାହେଲେ ନି ଥାଏ। ଏଖେନ୍ ଚାଲ ଦେଖିକିରି ଆଏମା, ଟମାଟର ପହ୍ଲା ପକେଇଛେଁ, ସେଟା ଆକାରିଛେ ଯେ ଆଁକରିଛେ, କେତେ କେତେ ବଢ଼ାଲାନ ସେଟା ଦେଖମା ଯେ। ଆଉ ଇଟା ହଉଛେ ଟମାଟର ପହ୍ଲା, ଆଁକରିଛେ ହୋ ଯେ କିନି, ଏଇ ସାଇଡ୍‌ଟା କିନି ମୋର୍ ମୁଡ୍ କାମ୍ ନି କରବାର୍, କାଣା ହେଇଛେ ଯେ ଦେଖ, ସେ ସାଇଡ୍‌ଟା ଦେଖ, ଏଟା ଅଛେ କି ନି ଦେଖ, ଏଟା ଇଟା ଅଛେ ଦେଖ, ବାକି ଧୀରେ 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 ଏଇ ସାଇଡ୍‌ଟା କିନି ଇଟା ଦେଖ, ଆଦେ ନି ନ, ଏଟା କାଣା ଗୁଟେ ଖୁଟି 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 ଟିପି ଟିପି ଏଟା କାଣା ଗୁଟେ ଖାଇ ଦଉଛେ ହୋ। କି ପୋକ୍ ମାନେ ତ ନି ଖାଇବାର୍ ଇ ପୋକ୍ ଗୁରା। ଗିରା ତ ନି ଖାଉଥ। କାଣା ଯେ ପୁରା ଖୁଟି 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 ଦେଖ ନ ଏଇଟା ପୁରା। ଟା ଫି ଗଲା ନ ଲେଖେ ଲାଗୁଛେ। ଚାଷ୍ ବାସ୍ କରି ନି ହୋ, ଫସି ଯିବାର କେନ୍ତି କାମ୍ ଧାମ୍ ଗୁଟେ ଖୁଜି ଲାଗ୍ବା, ଯାଇ ଲାଗ୍ବା, ନାହେଲେ ନି ପୁଷେନ। ଇଥି ଛୁଆ ମାଇଝି ପୁଷ କହିଲେ ନି ହେ ହୋ, ସତ୍ କଥା କହିଲେ ନି ହେନ। ଜନା ପଡ଼ିଗଲାନ। ସେ କୋବି ପହ୍ଲା ଅଧା ମରିଗଲା ଦେଖ, ଆଜି କେନ୍ ସେ ଟମାଟର ପହ୍ଲା ଅଧା ସରିଗଲାନ, ଫେର୍ ହେତେ ଦିନ ଯିବାର କେ ପହ୍ଲା ଗଲା, ବାଞ୍ଚବା କି ନି ବାଞ୍ଚବା ଯେ କିଏ ଦେଖିଛେ ଏଟା। ଖାଲି ଖର୍ଚ୍ଚା କରୁଥିବ ଆଉ କିଛି ନି ବାହାରୁଥିବ ବୋଲେ କାଁ ଲାଭ ଆଉ? ଆଜି ସେ ସେମି ଗିରା ଥିବେ କେନା ସେ ରାଞ୍ଜ ରାଞ୍ଜି କାଟବାର ଅଛି ଗିରା ଥି, ଲଟା ଲଟି ଘିଚବାର ଅଛି। କିଏ ପାରେ ହୋ, ଏତ୍କି ଝଞ୍ଝଟ କରି କେନ୍ ଯେ, କେନ୍ତି କାମ୍ ଧାମ୍ ଗୁଟେ ଖୋଜୁଁ, ପଲେଇ ହେବା। ତ ଚାଲ ଯୁ ଫ୍ରେଣ୍ଡସ୍ ଘରକେ, ଆଉ ଯେନ୍ଟା ଆଗେ ଦେଖୁଥ ହେଲା। ତ ଫ୍ରେଣ୍ଡସ୍, ଇଟା ଆଦେ ସବୁ ଯୋଗାଡ଼ ପତ୍ର ଧରିକରା ବାହାରି ଗଲି କହ ତ ବାହାରକେ। ସେ ମେଡିସିନ୍‌ଟା ଦେଇକରି ଆସ୍ମା ପହେଲା, ତାର୍ ବାଦ କିନି ହେ, ଯେନ୍ ସେମି ଲହ ଲାଗିଛେ କିନି, ସେ କିରା କିନି ରାଞ୍ଜଟା କିନି ବହୁତ ଦିନୁ ଗାଡ଼ି ଦେବାର କଥା ହୋ, ବାକି ନି ହେଲା କହ ତ, ବାକି ଇଟା ପହେଲା ଯୋଉ ଦେଇ ଦେବା କରି ଆସ୍ମା, ତାର୍ ବାଦ କିନି ବେଲୋକେ ଯିମା ଆଉ ରାଞ୍ଜ ଗାଡ଼ି କଡ଼ା ଦେମା ସବୁଥି କହ ତ। ତ ଫ୍ରେଣ୍ଡ, ଆକ୍ଚୁଆଲି ସବୁ ମେଡିସିନ୍ ଏଟା ହେଇଛେ ହୋ, ଯେନ୍ଟା କି ଦେଖ ଏଇଟା ନେନୋ ୟୁରିଆ ଗୁଟେ ଅଛେ ହେଲା, ଆଉ ସେ ଫୁଲ୍ ଫୁଲା ହେଇଥିছে କି ନି, ସେଟା ନାଇଁ ଝଡ଼ବାର୍ ଲାଗି, ମାନେ ସେଟା ଟରବାର୍ ଲାଗି ସେ ତାର ଉଷୋ ଉପରେ ଏଟା ପ୍ଲାନୋଫ୍ଲିକ୍ସ ଲେଖା ହେଇଛେ କହ ତ। ତ ଏଇଟା ଟିକେ କରିଦେମା। ଆଉ ଏଇଟା ଅଛି ସେଲକ୍ରନ୍, ଯେନ୍ଟା କି ପୋକମରା ହେ କହ ତ। ତ ଚାଲ ଫ୍ରେଣ୍ଡ, ସଜବଜ କରୁଁ ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି ଦେମା, ଲେଟ୍ କରବାର୍ ନାଇଁ ନ। ଆଉ ଫ୍ରେଣ୍ଡସ୍, ମୁଇଁ କିନି ଆଉ ଗୋଟେ କଥା କିନି ଯେ, ଯେନ୍ଟା କି ମେଘ ଘେରା ଦେବାର ପ୍ରୋଗ୍ରାମ୍ ନି ଥାଇ, ମୁଇଁ କହେଲି ଘର ଲୋକକେ ଯେ ନି ଦିଏ, ନି ଦିଏ କହେଲି, କାଲ୍ କଲି କେ ଡୁଲମା ବେଲେ ତାର୍ ବାଦ ଦେବି ନ ମୁଇଁ, ଡୁଲି ଡୁଲା ସାର୍ମା, ତାର୍ ବାଦ ଦେମା କହେଲି। ବାକି ମୋର୍ ମା ନି ବୁଝଲା କହ ତ, ଯା ଦେଇ ଦେ, ଦେଇ ଦେ କହେଲା। ହେଟା ପରେ ମୁଇଁ କିନି ହାର ମାନି ଯାଇସି ଆମର୍ ଘର କଥା ହୋ। କାଣା କହେବି କହ, ମୋର୍ ମାର ସବୁବେଲେ କିନି ଦୋଷ୍ ଥିସି, ସବୁବେଲେ କହ ଦୋଷୀ ସେ ଥିସି। କିନ୍ତୁ ଦେଖ, ଏଇଟା ମୁଇଁ ଦେଇ ଦେବା ଦେବି, ପାଏନ୍ ବରସି ଦେବା, କିଛି କାମ୍ ଦେବା କେଁ କହ ତ? ହେଇଟା ମୁଇଁ କହେସି କି ନି ବୁଝତ, କାଁ କରବ କହ? ଗୁଟେ ଢୋଲ୍ ସାରଲି ହୋ, ଗୁଟେ ଢୋଲ୍‌ଟା କିନି ମୋର୍ ବାପାର୍ ଝନଗା ଅଛେ କିନି, ଇଥି ନ ହେଇଗଲା କହ ତ, ଗୁଟେ ଢୋଲ୍ ଲାଗ୍ସି ଇଥିକା। ତାର୍ ବାଦ୍ ଇନୁ ଏତେ ଏତି କରି କରି ଗୁଟେ ଢୋଲ୍, ତାର୍ ବାଦ୍ ମାନେ ଟୋଟାଲ୍ ଅଢ଼େଇ ଢୋଲ୍ ଲାଗ୍ସି କହ ତ, ପୁରା ଟୋଟାଲ୍‌ଟା ଅଢ଼େଇ ଢୋଲ୍ ଲାଗ୍ସି। ହେଲେ ଗୁଟେ ଢୋଲ୍ ତ ଦେଲିନ, ଆଉ ଢୋଲେ ଅଧା ଲାଗ୍ବା କହ ତ, ଅଧା ମାନେ ଦେଢ଼ ଢୋଲ୍ ଲାଗ୍ବା ଆଉ। ତ ଏଇଟା ଆପଣ ଦେଇଦେବା ସାରଲି, ସବୁଥି ଅଢ଼େଇ ଢୋଲ୍ ଲାଗିଲା କହ ତ। ଏଖେନ୍ ଚାଲ ଯୋଉ ଘରକେ ଆଉ ଫେର୍ କେ ବେଲୁକ୍ ଆସ୍ମା ହୋ, ଇଗୁରା ସବୁ ରାଞ୍ଜି ରାଞ୍ଜି ଗାଡ଼ମା। ଏଇଟା ଟିକେ ସାଫ ସୁତରା ବି କରବାର ଅଛେ, ଜୁତବାର ଅଛେ ନା, ଯଦି ସବୁ ଖରା ଦେବା 3, 4, 5 ଦିନ କେତେ ଖରା ଦେବା, ଟିକେ ଜମିନଟା ଶୁଖିଯିବା ହେଲେ ଜୁତବାର ଅଛେ କହ ତ। ତ ଏଇଟା କଥା ଫ୍ରେଣ୍ଡସ୍, ଚଲ ଘରକେ ଯୁ ଏଖେନ୍। ତ ଥକି ଗଲି ହୋ, ଗରମ ଖୁବ୍ ଲାଗୁଛେ। ଦେଖୁନ୍, ବାଦଲ ବାଦଲ କରୁଥିଲା, ଫେର୍ ଅଚାନକ ଆଦେ ଖରା ବି ଦଉଛେ। ଆଉ ବହୁତ ମେହନତ ଲାଗ୍ସି ହୋ ଚାଷ୍ ବାସ୍ରେ, ଦେଖୁଛ ତ ତମେ। ଆଉ ଗୁଟେ କଥା ଟିକେ ଡାଉଟ୍ରେ ଅଛେଁ, କଥା ଟିକେ ଦେଖ ତ, ତମେ ଟିକେ ନୋଟିସ୍ କର କି ଏତେ ପହଲାଟା ଇ ଗୁଟେ କ୍ଷେତ୍ରେ, ଇ ଗୁଟେ ଟେପିରେ ପୁରବା କି ନି ପୁରେ ଯେ ଟିକେ ଦେଖ ତ। ହେବା ହେଲେ ପୁରବା କି ନି ପୁରେ, ଏତେ ପହଲାଟା କହ ତ। ପୁରବା କି ନି ପୁରେ, ମତେ ଡାଉଟ୍ ଥି ଅଛେ, କହ ତ। ପୁରି ଯେ ତାହେଲେ ଠିକ୍ ହେତା କହୁଛେଁ। ପୁରି ଯିବା ହେଲେ ଟିକେ ଠିକ୍ ହେବା, ନାହେଲେ କେତେ ହେବା? ଯଦି ଅଧା ହେବା ହେଲେ କେନ୍ ହେଲେ କେତେ ଟଙ୍କାଟା ହେବା, କେତେ ଟଙ୍କା ବିକବ ସେଟା, କେତେ ମେହନତ କରବ? ଇ ମାସରେ ତ ଯୁଗାଡ଼ ହେଇଗଲା ହୋ, ସେ ଯେନ୍ CM କିଷାନ ପଇସା ଯେନ୍ ନି ପଡ଼ିଥିଲା କେ 2000 ଟଙ୍କା, ସେଟା ପଡ଼ିଛେ କହ ତ। ଇ ମାସରେ ଇନଷ୍ଟଲମେଣ୍ଟ ଯୁଗାଡ଼ ହେଇଗଲା କହ ତ। ଇ ମାସ ମୁଇଁ ଖୁବ୍ ଡରି ଯାଉଥିଲି, ଚାଷ୍ ବାସ୍ର ପଇସା ଟଙ୍କାଟା ନି ବଚବାର୍ ହୋ, ଫସି ଯିବାର୍ଟେ। ବେଲେ CM କିଷାନ ପଇସା ମୁଇଁ ଚେକ୍ କରଲି, ପଡ଼ିଥିଲା 2000 ଟଙ୍କା। ବେଲେ ଏଖେନ୍ ଟିକେ ଜୀବନଟା ହାଏ ଲାଗୁଛେ, ଏଖେନ୍ ଟିକେ ଟେନସନ୍ ଦୂର ଅଛେ, ନାହେଲେ ଯଦି ପଇସା ଦେଇ ନି ପାରବ ବେଲେ ଫାଇନ୍ ଦେଇ ଲାଗ୍ସି ନା, ସେଟା ଉପାୟ। ଚାଲ ଯୋ ଘରକେ ହେଲା। ତ ଏଇଟା ଦୁଇପହରର 3 ବଜୁଛେ ଆଉ ଏଖେନ୍ ଏଟା ଫେର୍ ଯାଉଛେଁ ବାହାରକେ, ଯେନ୍ଟା କି ବୁଡ଼ିଆ ନେଇକରି ରାନ୍ କାଟବାର ଅଛି ହୋ, ଯେନ୍ ସେମି ଲହ ଲାଗିଛେ କି ନି ସେଥି କହ ତ, ସେମି ଯେନ୍ ଜଗେଇଛୁ ସେଥିକା କହ ତ। ବାକି କିନି ଶାବଲ ଗୁଟେ ବି ଜରୁରତ ପଡ଼ବା ବେଲେ ମୁଇଁ ଭାବୁଛେ କି ସେ ବଲଦ ମାନକେ ଯେନ୍ ଶାବଲରେ ବାନ୍ଧିଛେ କି ନି, ଦୁଇ ବଲଦକେ ଗୁଟେ ଶାବଲ ଥି ବାନ୍ଧିଦେବି, ଆଉ ଗୁଟେ ଶାବଲ ଅଛି, ସେ ବଡ଼ ଶାବଲଟା ନେଇକରି ବାହାରକେ ଯିବି ଆଉ ନାଦ ମାରବି ଆଉ ଗାଡ଼ବି କହ ତ। କେନ୍ତା କେନ୍ତା ଗାଡ଼ବି ଯେ ସେଟା ତ ଭିଡିଓରେ ଦେଖାବି। ତ ଭିଡିଓରେ ଆଗେ ଦେଖୁ ତ। ଚલો ସେନ ଏନ୍ତା କିନ୍ଦ୍ରି ବୁଲିକରି ଯାଇକି ଲାଗ୍ବା କହ ତ। ତ ଚାଲ ଯିମୁ ଫ୍ରେଣ୍ଡସ୍। ଆଉ ଫ୍ରେଣ୍ଡ, ଜଣେ କମେଣ୍ଟ କରିଥିଲେ, ଯାହାର ନାଁ ହଉଛେ ମିଷ୍ଟର କୁଞ୍ଜବନ ବ୍ଲଗ, ହେଲା। ସେ ମାନେ ଏଖେନ୍ କମେଣ୍ଟ କରିଥିଲେ କି ଯେ ତମେ ବି ଫ୍ଲାଇଟ୍ ଚପଲ ପେନ୍ସ ନା କାଏଁ ହୋ, ମୁଇଁ ବି ପେନ୍ସି କହେଲେ। ଆକ୍ଚୁଆଲି ଦେଖ, ଆରେ ସେ ଫ୍ଲାଇଟ୍ ଚପଲ ମୁଁ ଆମର ସେ ପୁରୁଣା ଜମାନାର ଚପଲ ଏଟା। ନାଇଁ, ପୁରୁଣା ଜମାନା ନୁହେଁ, ବାକି କିନି ଏନ୍ତାଟା ଯେନ୍ତା କି ସେ ବଡ଼ ବଡ଼କା ଲୋକ୍ ଗୁରା ପେନ୍ସନ୍ କହ ତ, ଏନ୍ତା ସେ ଟିକେ ମାନେ ସେ ଯେନ୍ତା ସେ ଗାଁ ଗହଲି ଲୋକର ଆଏ ତ ଟିକେ ଷ୍ଟାଇଲିଶ ବାଲା ନାଇଁ, ଏଟା ନର୍ମାଲ ବାଲା ଏ କହ ତ। ବେଲେ ଏନ୍ତାଟା ପେନ୍ସନ୍ କହ ତ, ମୁଇଁ ପେନ୍ସି ଏନ୍ତାଟା। ମାନେ ସେ କାମ୍ ଧାମ୍ କରବାର୍ ଲାଗି ଠିକ୍ ହେସି କହ ତ। ଏନ୍ତା କାଦୋ କଦାନ ଥିବା କି ନି, ସବୁଥି ଯିସି ଚପଲଟା, ସବୁନେ ଟିକେ ଟିକେ ଚଲି ଯିସି କାମ୍। ଆର୍ ଜଲ୍ଦି ଖରାପ ନି ହେ, ଜଲ୍ଦି ଛିଡ଼େ ନି, ଭଲ୍ ଖୁଣ୍ଟାସି। ଥରେ ଘିନିଦେଲ ଏଇଟା କେନା ଆରାମସେ ତମେ ବର୍ଷେ ପ୍ଲସ୍ ପୁରା ମାରବ, 1.5 ବରଷ ବି ପଲେଇ ଯିସି। ଆର୍ ବାକି ଚପଲଟା କିନି ତାର୍ ସେ ଫିତା କରେ ବେଶୀ ଛିଡ଼ସି କହ ତ। ଆର୍ ବାକି ଚପଲ ବିଲକୁଲ ଖଟା ନି, ଛଟକ ଛଟକ କରବା, ଯଦି କାଦୋ ଥି ଯିବ ନା, ସେ ଇଏ ବାଲା, ଏନ୍ତା ଦିଅର ଛଟକ କରବା କାଦୋ ଯେ ପିଠ ପଟାନ ସବୁ କାଦୋର ମୟ ହେଇଯିବା। ହେଥିର୍ ବୋଲିକିରା ଆଉ ବାକି ଚପଲ ନି ପିନ୍ଧେ, ମୁଇଁ ଏନ୍ତାଟା ପିନ୍ଧସି। ତ ବଲଦ ମାନଙ୍କର ଶାବଲଟା ମୁଇଁ ଇହାଦେ ଏଟା ବାହାର କରି ପକାଲି କହ ତ। ଏଟା ଚାଲୁ ଯିବ ବାହାରକେ। ତ ଏଟା ବାହାରକେ ପହଞ୍ଚିଲି, ଆଉ ଆଜ୍ ହାୱା ଟିକେ ବଢ଼ିଆ ମାରୁଛେ, ମସ୍ତ କହ ତ। ଆଉ ସେଠି ଦୁଇ ଜଣ ବି ଆସିଛନ୍, ଦୁଇ ଜଣ କହିଲା ବେଲେ ମୋର୍ ଦିଦି ଆଉ ମୋର୍ କନିଆ, ଦୁଇ ଲୋକ ଆସିଛନ୍ କହ ତ। ସେ ମୋର୍ ଦିଦିଟା ବି ଅଛି, ତାରଟା ବି ଆଜ୍ ରାନ୍ଧି ଗାଡ଼ବା ଲେଖେ ଲାଗୁଛେ କହ ତ। ଦେଖିଲି ବେଲେ କହୁଛେ, ନାହେଲେ ମୁଇଁ ନି ଜାନେ ସେ ଘରେ ଆସେ କି ନି ଆସେ ସେଟା। ବାକି କେନ୍ତା କେନ୍ତା ଚିଙ୍ଗିଲ ଚିଙ୍ଗଲା ତ ପଲେଇ ଆସୁଛନ୍, ଯାହା ବି ହଉ। ତ ଚାલો ଫ୍ରେଣ୍ଡସ୍, ଏଇଟା ରାନ୍ଧି ଅଛି, ଦେଖ ଏଇଟା ସବୁ ଏଇଟା ଗୁପଚି ଗୁଚା କରା ନାଦ ମାରି ମୁରା କରା ଗାଡ଼ମା ଏଟା, କାଁ କରବ ଆଉ? ଦେଖ ନା ଏଟା। ତାପରେ ଏଟା ବାହାର ପହଞ୍ଚିକି ଦେଖ, ଏଇଟା ଟିକେ କେନ୍ ବୁଝଲେ ତ ମୁଁ କହୁଥିଲି କହ ତ, ବାକି ନି ଧରବାର, ନି ଧରବାର କହ ତ। ପୁରା ଏତେ ଗରମ ଲାଗୁଛେ, ନାଇଁ କହନ। ଏଖେନ୍ ଜଷ୍ଟ ଫେର୍ ମୋର୍ ଦିଦି ଫୋନ୍ କରିଥିଲେ କି ଯେ ଆ ଟିକେ ନେବୁ କହୁଛନ୍। ଫେର୍ ଧାରବାଡ଼ି ଯାକର ଯିବା କାଏଁ ପଡ଼ବା ଫେର୍ ଆନବାର୍ ଲାଗି ସେ ଗ୍ରାହକ। ଦେଖ, ସକାଲେ ଯାଇଥିଲି, ତେଲ୍ ଟିକେ ବି ନି ଭରିଥିଲେ, ଏଖେନ୍ ବି ଯିବି, ଫେର୍ ତେଲ୍ ଟିକେ ବି ନି ଭରିଥିଲେ। ତେଲ୍ ଇଲକର୍ ପଇସା ଏନ, ଚାଷର ପଇସା କହେଲା ଯେ ମାତ୍ର 100 ଟଙ୍କା ବଚିଛି ସବୁ ଚାଷର ଟୋଟାଲ୍ ପୁରା। ସବୁ ହେଇଗଲା, ଟୋଟାଲ୍ ହେଇଗଲା ମାତ୍ର 100 ଟଙ୍କା ବଚିଛି ହୋ, ବିଶ୍ୱାସ କରି ପାରବ କେଁ? ଖାଲି ସେ ଗ୍ରାହକ, ଖାଲି ହେ ଗ୍ରାହକ ନ, ହେ ଗ୍ରାହକ ନ ସବୁ ସରୁଛେ ବେଶୀ କରି ପଇସା। ଇଲକର୍ ଥି ନି ସରବାର୍, ଟିକେ ରହୁଛେ, ଟିକେ ରହୁଛେ, ସରୁଛେ, ଯେନ୍ଟା କି ସେ ତେଲ୍ ତେଲା ପକାବାରଟା, କେନ୍ କେନ୍ ବଜାର ବଜାର ଯିବ ତେଲ୍ ତେଲା ପକାବ, କିବା କିଛି ସେଦିନ ହସ୍ପିଟାଲ ଯାଇଥିଲୁ ଛୁଆକେ, 300 ଟଙ୍କା ଦେଇଦେଲି ଯତନ ମାର୍ଥି କହ ତ ଛୁଆକେ, ହେଇଟା ନ। ଆଉ ଅଲଗା କିଛି ଆମେ ନି କରବାର୍, ଖାଲି ତାଙ୍କର୍ ତାଙ୍କର୍ ଥିନ, ତାଙ୍କର୍ ତାଙ୍କର୍ ଥିନ, ଘରର୍ ଖର୍ଚ୍ଚା ଥିନ ଖାଲି ପଇସା ଗୁରା ସବୁ ସରି ଯାଉଛେ। ଯିବ ତ ଯିବ କେନ୍ତା କହ? ତ ଏଇଟା ଫ୍ରେଣ୍ଡ, ସେକେଣ୍ଡ ଯାଇଥିଲି ଦୁରବାଡ଼ି, ଆଜ୍ଞା ଆନି ଛାଡ଼ଲି କହ ତ, ଫେର୍ ବାପସ ଯଉଁ ଚଲ ବାହାରକି, କେତେ ଦୂର କାମ କଲେନ ଯେ। ଆମର ଅପା ଏକଲା ଆସୁଛତ୍ କହ ତ, ଆରେ ଦେଖ। ତ ଫ୍ରେଣ୍ଡସ୍, ମୁଇଁ ଇହାଦେ ବାହାରକେ ପହଞ୍ଚିଲି, ଦେଖ ଏଟା କେଡ଼େ କେଡ଼େ ରାନୀ ସେ ଗାଡ଼ୁଛେ, ଦେଖ ଏଟା। ଫେର୍ କେନ୍ତା ଗାଡ଼ି ଥିବା ଦେଖ। ଆରେ ଦେଖ ଏଟା। ଏଟା ତାମାନେ ଆଜକାଲ କି ରାଙ୍ଗି କାଁ କରି ଗାଡ଼ୁଛେ କହ ତ। ଛୋଟ ଛୋଟ, ଛୋଟ ଛୋଟ କେତେ ଗାଡ଼। ଇଗରା କେନ ଛୋଟ ଛୋଟ କି। ହେଟା ବି ଅଛେ କେଁ ବାଉଁଶ ଗିରା। ଆଉ ରାଞ୍ଜ ନ ବୋଇଲେ ଆଦି ଇଗରା ଦେଖ, ଆଦି ଏଟା ଅଛି କି ନି ବାଉଁଶ ଗିରା, ଇଗରା ଚલો କାଟୁ ଚલો। ହେଗରାଟେ ବି ଅଛେ ଦେଖ ଏଟା। ଇକେ କେତେ ହେଇଯିବା? ଇଗରା ଟିକେ ସବୁ ହେବା, ସବୁଟା କେନ ଗାଡ଼ମା ଯେ ଥାକି ଥାକି ଗଲା। କେନ ଫେର୍ ରାଞ୍ଜ ଆନବୁ। ଏଇ ଗାଡ଼ମା, ଦେଖ କେନ୍ତା ମହାରାଣୀ ଲେଖେ ବସି ଦେଇଛେ ଯେ। କେନ ଟିକେ ସାହାଯ୍ୟ କରତା। ଓହୋ, ଲାଜ ନି ଲାଗୁଛେ, ସାହାଯ୍ୟ ନି କରବାର୍, ସୋଚ୍ ନି ନ, କମେଇ କରି ଖାଇ ଦଉଛେ। ଆନୁଛେ ଏଟା। ସବୁ ପୁରୁଣାଟେ ହୋ, ଏଟା ପରହୁର ସବୁ ଘର ସବୁ ମାନେ ଦୁର୍ବଳିଆଟେ ସବୁ ଯେ, ତାକେ ବର୍ଷେ କାମ ଚଲେଇଦେମା, ପରହୁର କାଠ ବନେଇଦେମା, ପରହୁର ନୂଆଟା ଆନମା ଜଙ୍ଗଲୁ ଯାଇକରି, ନହେଲେ ଯିବା। ଆମର ତ ଅଛି ସେଇଟା ଗଛ ଗୁଡ଼ା, ଏମାନ ମଞ୍ଚା ଅଛି, ଗୁଟେ ଗୁଟେ ଡାହି କାଟିଦେଲେ ତ ହେଇଯିବା। ପରହୁର ଇଟା ଏନ୍ତା ସବୁ କରିଥିଲା କହ ତ, ସବୁ ଇଗୁଡ଼ା ସବୁ କାଟିଥିଲା, ଡାହି ଡୁହା ଗୁଡ଼ା ସବୁ ଗୁଟେ ଗୁଟେ, ଆର୍ ରାଞ୍ଜ ବନେଇଥିଲା। ବାକି ଏବେ ଆଦେ ସବୁ ସରିଗଲାନ। କାଣା ହୋ, ଯେନ୍ ଗରମ ହଉଛେ ଯେ ନାଇଁ କହନ। ଆଜକା ପାଏନ୍ ପୁନା ବର୍ଷା ହେଇଗଲେ ନା ଗୁପାଏ। ପାଏନ୍ ବର୍ଷା ହେଇଯିବାର ଲାଗୁଛେ କହ ତ, ବାକି ନାଇଁ ତାହେଲେ ଭଲ୍ ହେତା ହୋ, ନାହେଲେ ଫସି ଯିବାରଟେ କହ ତ। ଆଉ ସାଟା ଫ୍ରେଣ୍ଡ ଦେଖ, ବିମାନ ଗୁଟେ ଯାଉଛେ ଏଟା। ଏଟା କେନେ ପଡ଼ବା ଜାନିଛ? ଝାରସୁଗୁଡ଼ାରେ ପଡ଼ବା। ତ ଏଟା ଫ୍ରେଣ୍ଡ, ଏତେ ଦୂର ସାରଲୁ କହ ତ, ଆଉ ଏଛେନ୍ ଲାଗିତା ଗୁଟାଦି ଯେ ନାଇଁ ହେ ନା, ବଲଦ ଫେର୍ ନେବାର ଅଛି, ବହୁତ କାମ ଅଛି ଘରେ ବି। ଚલો, ଯିମୁ ପଲମୁ ଘରକେ। ଆଉ ଏଖେନ୍ ତ କିଛି କରବାର୍ ନି ତ, ଭାବୁଛେଁ କିଛି ଭିଡ଼ିଓ ଖତମ୍ କରବି। ତ ଫ୍ରେଣ୍ଡସ୍, ଇ ଭିଡ଼ିଓକେ ଇନ ଖତମ୍ କରୁ। ତ ଇ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିକେ ନାଇଁ ଭୁଲବ, କରିଦେବ। ତ ଫେର୍ ଭେଟ୍ ପଡ଼ମା କାଲିକା। ବାଏ ଫ୍ରେଣ୍ଡସ୍, ସୋସ୍ ଲାଗୁଛେ, ହେତାର୍ ଲାଗି ଘର ପଲଉଛୁଁ।